ତ ଏବେକା ଆମର୍ ମହାରାନୀ ପଲା ଧଉଛେ, କଷ୍ଟ ନାଇଁ କରବା ତକ୍ ଭାଇ ମହାରାନୀ ହେଇକରି ରହି ନି ପାରେ। କାମ୍ ଯଦି କରବା, ଏଛେନ୍ ମେହନତ କରବା ବୋଲେ ପରେ କା ମହାରାନୀ ରହି ପାରବା। କି ନି ରେ? କି ଠକୁଛେ? ମେହନତ ନାଇଁ କରିସ୍ ବୋଲେ କି ନି, ଖରା ମାସେ ଶୋଇକରି ଖାଇ ନି ପାରେ ଭାଇ, ସତ୍ କଥା ଏଟା। ଯଦି ବର୍ଷା ମାସେ ଯଦି ଚାଷୀ ଯଦି ମେହନତ ନାଇଁ କରବା କି ନି, ଖରା ମାସେ ଭୋକେ ଶୋଇବା। ଏଛେନ୍ ବି ଭୋକେ ଶୋଇବା ଟାଇମ୍ ପଡ଼ଲେ। ତ ଆମର୍ ମହାରାନୀ ଏଛେନ୍ ଲାଗି ଚକରାନୀ, ଚାକରାନୀ ବି ହେବାର୍ ପଡ଼ବା। ତ ବହୁତ ବହୁତ ବର୍ଷା ହେଇଗଲା, ଭିଜି ଭିଜି ସବୁ ଭିଜି ଗଲୁ, ଖାଲି ଆମେ ନି ଭିଜବା, ଟୁନି ମୁଇଁ। ଆର୍ ଇଆଡ଼େ ଦେଖ, ଭିଜିଛେ ସବୁ, ପୁରା ଭିଜି ଭିଜି ଯାଇଛେ, ଭିଜି ଭିଜି ପଲାର ପଲାରେ ଏଛେନ୍ ଭିଜି ଭିଜି ଖାନା ନି ଖାଇବାର୍, ବର୍ଷା ଛାଡ଼ଲା ନେ। Hey guys, welcome back to my new Sambalpuri vlog. ଜୟ ମା ସମଲେଇ, ଜୟ ମା ଘଣ୍ଟାସିନୀ, ହର ହର ମହାଦେବ। ତ କାଲି ତ ପଲା ରପି ଯାଇଥିଲୁ, କାଲି ପଲା ରପଲାଟା ଅଧା ହେଇଛେ, ଆଉ ଆଜି ଅଧା ରପବାର ଅଛେ, ପଲା ଅଧା ଘିଚି କରି। ତ ଏବେକା ଘରେ ଅଛେ ମୁଇଁ, ଏବେକା ଯିମା ଆମେ। ତ ମୁଇଁ ଖାନା ଖୁନି ଖାଇ ସାରିଲି ନେ। ଇଆଡ଼େ ଟୁନି ଖାନା ଖାଉଛେ, ଇଆଡ଼େ ମୋର୍ ମା ଖାନା ଖାଉଛେ, ମୋର୍ ବାବା ଖାନା ଖାଇ ସରାଲା ନେ। ତ ଏଛେନକା ଯିମା ରେଡ଼ି କରି। ଭିଡିଓକେ କଣ୍ଟିନ୍ୟୁ ଦେଖୁ ତ ବହୁତ ଭଲ ଲାଗବା ଆଜି ବ୍ଲଗ ପଲାର ପାର୍ଟ 2। ତ ମୁଇଁ ପୁଞ୍ଚି ଗଲି ନା ଆମର୍ ଡୁଲି ବାହାଲ ଖେତ୍କେ। ଅଛନ୍ ବାକି ଲୋକ୍ ସବୁ ଲୋକ୍। ନି ଆସବା ତାଲି, ଏବେ ଆଉଛନ୍ ନା। ବହୁତ ଲେଟ୍ ହେଇଗଲା ନା, 9 ବାଜଲା ନା। ଘରୁ ନି ଆସି ପାରବା ତାଲି ଆମେ। ସିମି ରପିଥିଲୁ, ସେଟା ପାନି ପଡ଼ଲା କେ ନାଇଁ ଆକରିନ୍ କୁଇଗଲା। ସେଟା ରପଲୁ, ସିମି ରପଲୁ, ଆରୁ ଖାନା ଖୁନି ଖାଇକରି ଏଟା ମୁଇଁ ଆଉଛେଁ। ଆଉ ଇଆଡ଼େ ପଲା ଘିଚୁଛନ୍ ଏବେକା ହେଲେ ଆରୁ। ଆଉ ମୁଇଁ କାମ୍ କରବାର ଅଛେ, ବହୁତ କାମ୍ ଅଛେ, ଏତେ କାମ୍ ଅଛେ, ପଲା ଦେବାର ଅଛେ, ପଲା ଦେବାର ଅଛେ, ହିଟ୍ ତାରା ଚାଷବାର ଅଛେ, ତାଲି ଖୁବ୍ କାମ୍ ଅଛେ ତାଲି। ତ ଏଛେନ୍ ମୁଇଁ କାମ୍ କରମି। ମୁଇଁ ବି ବ୍ଲଗ ଟିକେ ଏଡିଟ୍ କରୁଥିଲି, ଫେର୍ କାମ୍ ବହୁତ ଅଛେ, ହେଥିର୍ କାମ୍ କରି ଯାଉଛେଁ। ବ୍ଲଗ ଆଜି ବି ପୋଷ୍ଟ ନାଇଁ ହେଇପାରେ, କାଲକେ ଖାନ୍ ପୋଷ୍ଟ ହେବା। କାମରେ ବହୁତ ବିଜି ଅଛେ, ହେଥିର୍ ଲାଗି ବ୍ଲଗ ଏଡିଟ୍ କରି ନାଇଁ ପାରି। ରାତି ବି ଭଲ୍ ନାଇଁ ଲାଗୁଥିନ୍ କାମ୍ କରି କରି, ହେଥିର୍ ଲାଗି ଆଜି ବ୍ଲଗ ପୋଷ୍ଟ କରି ନି ହେନ। ହେଥିର୍ ଲାଗି ସରି ମାଗୁଛେ ସବକେ। କାଲି ଖାନ୍ ପୋଷ୍ଟ ହେବା ସକାଲେ। ଆରେ ଆଜିର୍ ବ୍ଲଗ ପରଦିନ ପୋଷ୍ଟ ହେବା। ଏବେକା ମୁଇଁ ପଲା ଧୋଇଲି ଆର୍ ପଲା ଧୋଇର୍ ଅଛେଁ। ତ ଦେଖ, ଏନେ ଆନିକି ରଖିଛେ ପଲା। ଇ ଖେତ୍ ରପବାର୍ ଅଛେ। ତ ମୁଇଁ ପଲା ସେ ପାଖୁ ଧୁର୍ ଅଛେ, ଦେଖ। ଗଛ୍ ତଲେ ପଲା ଦିଶୁଛେ। ହେ ପାଖୁ ଧୁର୍ ଅଛେ, ହାତେ ଧୁର୍ ଅଛେ ସେଟା ବି। ସିରାଭାର୍ ତ ଥିବା ଘରେ, ବାକି ଆମେ ନାଇଁ ଖୋଜି ନା, କେନ୍ କେନେ ପକେଇ ଦେଇଛୁଁ, କେଚଡ଼ା ଖୁବ୍ ଅଛେ। ହେଥିର୍ ଲାଗି ନାଇଁ ଖୋଜି ପାରି ନା, ସିଧା ଭାଗି ଆଇଲୁ। ତ ମୁଇଁ ହାତେ ହାତେ ପଲା ଧୁର୍ ଅଛେ। ଆର୍ ଇଆଡ଼େ ଦେଖ, ମୋର୍ ଡୋଲେ ବାବା, ଡୋଲେ ବାବୁ ହଲ୍ ଚୋର୍ ଅଛେ। ଆର୍ ଚିର୍ଲଉଛେ ମକେ, ଭିଡିଓ ସୁଟିଂ କରୁଛେ ଯେ। ତ ବହୁତ ଦୁରିଆ ଟିକେ ହଉଛେ, ହାତେ ଆନବାର୍ ଲାଗି କଷ୍ଟ ହଉଛେ, ଏକା ସାଙ୍ଗେ ଧରି କରି ଆବାଟା। ପଡ଼ି ବି ଯାଉଛେ ବାଟେ। ସିରାଭାର୍ ହେଇଥିଲେ ଭଲ୍ ହେଇଥିତା। ସିରାଭାର୍ ଅଛେ, ବାକି କେନେ ଅଛେ ହେତ୍କି ନାଇଁ ଧ୍ୟାନ ଦିନ, ଆମେ ନାଇଁ ଖୋଜି ନା ଭାଗି ଆସ୍ଲୁ। ପାଖର୍ଟା ତ ଖାଲି ଡୁଲିଟା, ଡୁଲି ଖାଲି ଇଟା ଟିକେ ଦୁରିଆ ହଉଛେ। ଏଛେନ୍ ଷ୍ଟାର୍ଟ ହେଇଗଲାନି ଏନର୍ଟା। ଆଉ ଟୁନି ବତଉଛେ ସବକେ, ମାଲିକାଣୀ ଟୁନି। ଆଉ ମୁଇଁ ପଲା ଫିକୁଛେ। ଏବେକା ଟୁନି ମକେ ଟିକେ ହେଲ୍ପ କରୁଛେ, ଟୁନି ବି ପାଲା ଦୂରେ ଲାଗୁଛେ, ଇ ତ ରପି ନି ଜାନେ କିନି। ଫେର୍ ଶିଖ୍ମି ବୋଲୁଛେ ଏଛେନ୍କା ପାଲା ନି କରି। ତ ପାଲା ବି ସେଟା ଗୋଟେ ଅଛେ ତାଲି, ଇଟା ଅଛେ ତାଲି, ଇଟା ଖାପେ ଅଛେ ତାଲି, ହେବା ନିଜେ ମୁସ୍କିଲ। ଆଉ ଟୁନି ଦୂର ଅଛେ, ରପି ନି ଜାନେ। ଆହା। ଆରେ ମୁଇଁ ବି ଦୂର ଅଛେ ପଲା। ତ ନେମା ଏନେକେ। ଆରେ ଅଛେ ତାଲି ଆର୍ ଦୁଇ ତିନ୍ ପାର୍ ନେଲେ ହେଇଯିବା ହାତି। ବାକି ଇନେ ଏତେ ଅଛେ ନ ପାଲା, ଏଟା ହେବା କି ଯେ ଇଟା ଗୋଟେ, ଆର୍ ସେଟା ଖାପେ ଅଛେ ତାଲି। ଏଛେନ୍ ଇଟା ପାଲା ଧୋଇଲି। ଖାଲ୍ ଟିକେ କରିଛୁ, ପାନି ଟିକେ ଖାଲ୍ କରିଛୁ ଯେ ଧୁଇବା ଲାଗି ଭଲ୍ ଅସୁବିଧା ହଉଛେ। ଇଟା ଧୋଇଲି ଏତେ। ଆଉ ସିଆଡ଼େ ମାନେ ପାଲା ମାନେ ଥିଲା ଘିଚିଲାଟା, ତ ଇଟା ଆନଲି ଗୋଟେ ପାଖେ କୁପେଇ ଦେଇଛେ, ଗାଦା, ବୋଲେ ଗୋଟେ ପାଖେ ଠୁଲ୍ କରିଦେଇଛେ, ଆର୍ ହେଟା କେତେ ଅଛେ ତାଲି। ଆର୍ ଟୁନି ହଉଛେ ଏବେକା ମୋକେ ଟିକେ ସାହାଯ୍ୟ କରବାର୍ ଲାଗି ପାଲା ଧୁଇବା ଟୁନି। ତାପରେ ମୁଇଁ ହିର୍ ତାରା ଲୁଟା ଚାଛମି, ସିଆଡ଼ ବି, ସେ ଆଡ଼ଟା ବି ଅଛେ ତାଲି ସେ ଡୁଲିଟା। ଆଉ ଯେତେ ଦୂର ପଲା ଫିକିଥିଲୁ, ସେତେ ଦୂର ନାଇଁ ଯତୁ ନା ଭାବୁଛୁ। ପାନିଟା ଅଧିକ ଅଛେ, ପାନି ଟିକେ ଭଙ୍ଗେଇ ଦେମା। ଆର୍ ହିର୍ ତାରା ଚାଛି ଚାଛି କରିକିନି ହେନ୍ତା ବି ତ ଏଟା ଘାସୁଛେ ଖୁନ୍ଲେ। ତ ଏଟା ଜତା ଜତି ନାଇଁ କରୁନା, ଖାଲି ହିର୍ ତାରା ଚାଛି ଦେମୁ ଆର୍ ଟିକେ ପାନି କମ୍ କରିଦେଲେ ହେଇଯିବା ନା କାଦୋ। ପଲା ରପି ହେଲେ ତ ମୁଇଁ ଏନ୍ତା ତ ଘାସୁଛେ ଏନ୍ତା ମାରଲେ। ଦେଖ। ତ କାମ୍ ବହୁତ କରବା ପଡୁଛେ ଭାଇ, ବହୁତ ମେହନତ କରବା ପଡୁଛେ। ଲାଇଫରେ ଚାଷୀ ଘରର ପିଲା ଯେ ହେଇଥିବ ସେ ଖାଲି ଜାନବ। ଚାଷୀ ମାନେ କେତେ କଷ୍ଟ କରବା ପଡ୍ସି, କେତେ କଷ୍ଟ କଲେ ସେ ଖାଇବାକେ ମୁଠେ ମିଲୁଛେ। ଫେର୍ ତ ମୁଇଁ ଏକଲା ହେଇଯାଉଛେଁ, ମୋର୍ ବାପା ଟିକେ ଦେହ ଭଲ୍ ନାଇଁ ନ, ଆସିଥିଲା ଇନାକେ ଦେଖବାର୍ ଲାଗି, ଫେର୍ ଆର୍ ମୁଇଁ ଖେଦି ଦେଲି, ପଲାଲା। ଭଲ୍ ନାଇଁ ଲାଗବାର୍ ବୋଲୁଥିଲା, ତ ଭଲ୍ ନାଇଁ ଲାଗବାର୍ ତ କାଁ କରିବି, ଇନାକେ ଆଇସୁ ଯା ଘରେ ଶୁଇଥା ବୋଇଲି ମୁଇଁ। ବହୁତ ବହୁତ କଷ୍ଟ, ବହୁତ ଦୁଃଖର କଥା ବି। ଏତ୍କି ମେହନତ କରବାର୍ ପଡୁଛେ ଯେ ମୁସ୍କିଲ। ଟୁନି ଏଖାନ୍ ଦେଖୁଛେ ମୋର୍ ମେହନତ, ତମେ ବି ଦେଖୁଛ, ଯେତେ ଭିଡ଼ିଓ ଦେଖୁଛ, ମୋର୍ ଭିଉଅର୍ ଯେତେ ଅଛେ, ମୋର୍ ଇନଷ୍ଟା ଫ୍ୟାମିଲି ବି ଦେଖୁଛେ, ତାର ୟୁଟ୍ୟୁବ୍ ଫ୍ୟାମିଲି ବି ଦେଖୁଛ, ତ ଟିକେ ଦୁବେକୁ ଟିକେ ସପୋର୍ଟ କରବ ୟାର। ଚାଲ୍, ଢୁକ୍ ଧୁ। ମାଇଜି, ମାଇଜି ବୋଲିକରି ମୋର୍ ମନର୍ କଥା ଟିକେ ବୁଝି ପାରଲା, ଆଲା ସେନ୍ ଧୁଇ। ପଲା ରୂପା ନି ଜାନବାର୍ କି ନି ଶିଖୁଥିଲା, ଯୋଗଥିଲା ସେନକା ପଲା ରୂପା, ଆର୍ ଆଛେନ୍ ଖୋଲେ ଆଲା। ମୁଇଁ ଏକଲା ହେଇଯାଉଛେ ନା, ମୋର୍ ବାପା ବି ନାଇଁ ନା, ବାପା ଥିଲେ ବି ଗୋଟେ ଅଲଗା କଥା। କେତେ ହେଲେ କାମ୍ କରବ ଭାଇ, କାମ୍ କରି କରି ହାତ୍ ଗୋଡ଼୍ ଦରଜ୍ ଦେଲାନେ, ଆର୍ କାଣା ବି ହେଇଗଲାନେ। ଫେର୍ ରାତି ମୁଇଁ ଏଡ଼ିଟ୍ ବି ନି କରିପାରି, ଶୁଇଦେଲି। ଭଲ୍ ନି ଲାଗୁ ବୋଲେ, ଭଲ୍ ବୋଲେ କାମ୍ କରବାର୍ ଥି ମେହନତ କରି କରି ହାରି ଲାଗିଥିଲା ନା, ଝୁମରା ଲାଗଲା ବେଶୀ, ଶୁଇଦେଲି। ଏଡ଼ିଟ୍ କରି ନି ପାରି ତ ଆଜି ଛାଡ଼ି ନି ପାରି। ତ ଏବେକା ଆମର୍ ମହାରାନୀ ପଲା ଧୁଉଛେ। କଷ୍ଟ ନି କରବା ତକ୍ ଭାଇ ମହାରାନୀ ହେଇକରି ରହି ନି ପାରେ। କାମ୍ ଯଦି କରବା, ଏଛେନ୍ ମେହନତ କରବା ବୋଲେ ପରେ କା ମହାରାନୀ ରହି ପାରବା। କି ନି ରେ? କି ଠକୁଛେ? ମେହନତ ନି କରିସ୍ ବୋଲେ କି ନି, ଖରା ମାସେ ଶୁଇ ଖାଇ ନି ପାରେ ଭାଇ, ସତ୍ କଥା ଏଟା। ଯଦି ବର୍ଷା ମାସେ ଯଦି ଚାଷୀ ଯଦି ମେହନତ ନି କରବା କି ନି, ଖରା ମାସେ ଭୋକେ ଶୁଇବା। ଏଛେନ୍ ବି ଭୋକେ ଶୁଇବା ଟାଇମ୍ ପଡ଼ଲେ। ତ ଆମର୍ ମହାରାନୀ ଏଛେନ୍ ଲାଗି ଚକରାନୀ, ଚାକରାନୀ ବି ହେବାର୍ ପଡ଼ବା। ଭାଇ ଲୋ, ଏବେ ଆଣୁଛି ପ୍ରବଳ ବର୍ଷା ହେଇଗଲା ଆଜି ଏବେକା। ଝୋ ଝୋ ବର୍ଷେ ବର୍ଷା ପାନି ନାଚୁଛି। ଝୋ ଝୋ ବର୍ଷେ ବର୍ଷା ପାନି। ବହୁତ ପଡୁଛେ ବର୍ଷା ୟାର, ବହୁତ। ଦେଖ କେନ୍ତା ପଡୁଛେ, ଖାଲି ଚପୁଛେ ନେ। ପାନି ପୁରା ଫୁଲ୍ ହେଇଯିବା ଏନ୍ତା ଯଦି ବର୍ଷା ପଡଲା। ଟୁନି ଯାଉଛେ ଇଆଡ଼େ ଦେଖ, ଇଆଡ଼େ ଆମେ ବସ୍ତା ଥି ଖନ୍ତୁ ରଖିଦିଛୁ, ତ ଖନ୍ତୁ ଭିଜବା ବୋଲି ଯାଉଛେ ଛାତା ଧରଲା ଆରୁ। ଇନେ ଛାତା ଗୋଟେ ଅଛେ, ଏଇଟା ଗୋଟେ ଛାତା, ମୁଇଁ ଗୋଟେ ଛାତା ଧରିଛେ, ବାବୁ ଗୋଟେ ଆଣିଛେ। ଖତରା ବର୍ଷା ପଡୁଛେ ଭାଇ ମାନେ, ବହୁତ ବହୁତ। ଦେଖ, ଦେଖୁଛ ନି, ଅଣ୍ଡା ଗାର୍ ପାରଲା ବଲଛେ କି କାଣା ବଲଛେ ଯେ। ଦେଖ ତ ଇଆଡ଼େ ଯେ ସାର୍ କେ ଅନେଇଛେ ଟୁନି। ଆର୍ ଇଆଡ଼େ ବାବୁ ତ ଅଛନ୍, ଆର୍ ସେଆଡ଼େ ଆର୍ ରପୁଥିଲେ ନା ପଲା, ଟିକେ ବର୍ଷା ଟିକେ କମ୍ ହେଲା କେ ଆର୍ ବାହାରିଲେ, ଆର୍ ଭାଗିଗଲେ, ସବୁ ଭିଜି ଗଲେ ନେ, ଖାଲି ଆମେ ନି ଭିଜୁଆର୍, ଖାଲି ଆମେ ନି ଭିଜୁଆର୍, ସବୁ ଭିଜଲେ ନା। ବର୍ଷା ଧୁମ୍ ପଡୁଛେ ଦେଖ, ପାଗ୍ ବି ଗୋଟେ ଅଲଗା ମୌସମ କରିଛେ। ଆଜି ଆର୍ ରପି ନି ଯାହା ଲାଗୁଛେ ମକେ ବର୍ଷା, ପଲା ରପି ନି ନା। ତ ବହୁତ ବହୁତ ବର୍ଷା ହେଇଗଲା, ଭିଜି ଭିଜି ସବୁ ଭିଜି ଗଲୁ, ଖାଲି ଆମେ ନି ଭିଜବା, ଟୁନି ମୁଇଁ। ଆର୍ ଇଆଡ଼େ ଦେଖ, ଭିଜିଛେ ସବୁ, ପୁରା ଭିଜି ଭିଜି ଯାଇଛେ, ଭିଜି ଭିଜି ପଲା ରପଲାରେ ଏଛେନ୍ ଭିଜି ଭିଜି ଖାନା ନି ଖାଇବାର, ବର୍ଷା ଛାଡ଼ଲା ନେ। ଏବେ ଏଇଟା ରପୁଛନ୍ ନା, ଯେନ୍ ଅଧା ଥିଲା ଯେ। ବର୍ଷା ପଡ଼ଲା ତ ବର୍ଷାରେ ଭିଜିଗଲେ, ଖାନା ଖୁନି ଖାଇଲେ। ଆଉ ଏଇଟା ରପୁଛେ। ତ ଏଇଟା ମୁଇଁ ହିରେ ଅଧା ଚାଛଲି ନା, ହେଟା ଅଧା ଚାଛବା ଅଛି, ଏଇଟା ଚାଛବା ହେଇଗଲି। ଏଇଟା ଚାଛି ସାରଲେ, ହେଟା ସରଲା ବେଲେ ଏଇଟା ରପେ। ତ ପାନି ବେଶୀ ଅଛେ, ପାନି ଭଙ୍ଗେଇ ଦେଇଛେ। ପଲା ଧୁଆ ହେଲାନି ସବୁ। ଲେ ନେ। ଆର୍ ପଲା ରପା ସରିଗଲା, ପୁରା ଖତମ ହେଇଗଲା। ଏଛେନ୍ ଆମେ ଯାଉଛୁ ନେ, ମକା ନାଇଁ ଆସବାର୍। ପୁରା ପାନି, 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 ପୁରା ଭିଜି ଭିଜି କରି ଆମେ ରପିଛୁ। ଲାଷ୍ଟ ପୁରା ମଜା ଆ ଗୟା। ବର୍ଷା ବି ପଡୁଥିଲା, ଆରୁ ରପୁ ବି ଥିଲୁ, କାଦୋ ବି କରୁଥିଲୁ। ଯେନ୍ଟା କାଦୋ ନି କଲା ଜାଗା ଆମେ ନିଜେ କାଦୋ କଲୁ, ରାଫାତି ଖଲି ଖଲି କରି ମାଡ଼ି ମାଡ଼ି କରି। ସୁଟିଂ କରି ନି ପାରି, କାଏଁ ବର୍ଷା ଖୁବ୍ ପଡୁଥିଲା। ହେଥିର୍ ଲାଗି। ତ ଏଛେନ୍ କା ଯାଉଛନ୍ ଘର୍ ଆମେ ସବୁ ଲୋକ୍।